ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ତ ସମସ୍ତେ ଭଗବାନଙ୍କ ଦୟାରୁ ସମସ୍ତେ ଭଲରେ ଅଛୁ। ଆଉ ଆଶା କରେ ଭଗବାନଙ୍କ ଦୟାରୁ ଆପଣମାନେ ବି ସମସ୍ତେ ଭଲରେ ଥିବେ। ଆଉ ଆଜି ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଉ ମୁଇଁ କାହିଁ ଯାଉଛେଁ, କେଁ କାମରେ ଯାଉଛେଁ, ଆପଣମାନକେ ଆଗକେ ଆଗକେ ଦେଖବାକେ ହିଁ ମିଲବା। ବିଲକୁଲ ବି ସ୍କିପ୍ ନାଇଁ କରବେ। ଆଉ ମୁଇଁ କେନ୍ କାମରେ ଯାଉଛେଁ ଆରୁ କାହିଁ ଯାଉଛେଁ ଯେ ସେଟା ଆପଣମାନକେ ଦେଖବାକେ ମିଲବା। ଠିକ୍ ଅଛେ, କଣ୍ଟିନ୍ୟୁ ରହୁନ୍, ଆଗକେ ଆଗକେ କାଣା ହଉଛେ ଯେ ଜାନିପାରବେ। ଠିକ୍ ଅଛେ। କାଲି ଜାନୁଆରୀ 11 ତାରିଖ ଦିନ ଆମର୍ ବାବୁ ନମନ୍ର, ନମନ୍ ବେଲେ ମୋର୍ ଭାଇର୍ ପୁଅ, ମୋର୍ ସାନ୍ ଭାଇର ପୁଅ ନମନ୍ର ବର୍ଥଡେ ଥିଲା କାଲିକା। ମୁଇଁ ତ କାଲି ଭିଡ଼ିଓ ବନେଇ ନାଇଁ ପାରି, ଫିର୍ ବି ସର୍ଟସଟେ ଛାଡ଼ିଛେଁ, ଦେଖବେ। ଆଉ ତାକେ ଆଶୀର୍ବାଦ କରବେ, ଭଗବାନ ତାକେ ବହୁତ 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 ଆଶୀର୍ବାଦ କରୁନ୍, ଯେନ୍ତାକି ବହୁତ ବଡ଼ ଲୋକଟେ ବନୁନ୍, ତାର୍ ପଢ଼ାପଢ଼ି ସବୁ ଠିକ୍ ଇଏ ରହୁ। ବହୁତ ପୁରା, ଆମର୍ କଣ୍ଟାବାଞ୍ଜି ମୁସ୍କାନ ସ୍କୁଲରେ, ଇଂଲିଶ ମିଡ଼ିୟମ୍ ସ୍କୁଲରେ ପଢ଼୍ସି, ବହୁତ ସୁନ୍ଦର ଏ ପଢ଼୍ସି। ଆଉ ଇଟା ଗୁଟେ ଭଲ୍ ଲାଗ୍ସି, ବହୁତ ଖୁସି ଲାଗ୍ସି ଯେ ସେ ଆମ୍କେ ମନକେ ଚିହ୍ନି ପାରସି, ନାନା ବୋଲିକରି ଜାନ୍ସି। ଆଉ ସେମାନେ ବାହାରେ ରହୁଛନ୍, ବାହାରେ ବେଲେ ବେଲପଡ଼ାରେ ରହୁଛନ୍ ସେମାନେ। ତାର୍ ବାପା ହାଇସ୍କୁଲ ଟିଚର୍ ଅଛେ ତ, ସେଥିର୍ଲାଗି ବାହାରେ ରହେସନ୍। ଆମେ ତ ପ୍ରାୟତଃ ଭେଟ୍ ଘାଁଟ୍ ନି ହଉଁ, କେବେ କେନ୍ତା ଏ ଭେଟ୍ଲେ ଜାନ୍ସି, ଚିହ୍ନସି, ଏଇଟା ମୋର୍ ନାନା ବୋଲିକରି, ଆଉ ଏଇଟା ମୋର୍ ଲୋକ୍ ବାକ୍ ବୋଲିକରି ଜାନ୍ସି। ନାହେଲେ ଆଜିକାଲି ଛୁଆମାନେ କିଏ ହେତ୍କି ଇଏ ଜାନୁସି, ଲୋକ୍ ବାକ୍ କିଏ ନେ କିଏ ଚିହ୍ନୁଛେ ଯେ। ବାକି ଜାନ୍ସି, ଛୁଆ ଜାନ୍ସି, ଏଇଟା ମୋର୍ ନାନା ବୋଲିକରି। ଆଉ ଏବେ କିଏ ଜାନୁ ଆମର୍ ବଡ଼ ବାବୁକେ ଚିହ୍ନବା କି ନି ଚିହ୍ନେ ଯେ କିଏ ଜାନି। ଠିକ୍ ଅଛେ, ଚାଲୁନ୍ ପରେ କଥା ହେମା। ଆଉ ତାର୍ କଥାବାର୍ତ୍ତା ବି ବହୁତ ବଢ଼ିଆ ଲାଗ୍ସି। ଚିହ୍ନସି, ଯେତେ ଦୂରେ ଥିଲେ ବି ନାନା ବୋଲି ଦୌଡ଼ି ଆଏସି। ଠିକ୍ ଅଛେ, ଆଉ କେବେ ଯଦି ଭେଟ୍ଲେ ଦେଖାମି ମୁଇଁ ତାହାକେ। ବହୁତ କ୍ୟୁଟ୍, ପୁରା ଫୁଲକୁବି ଯେନ୍ତା ନ, ପୁରା ସୁନ୍ଦର, ପୁରା ଏକଦମ୍ ବହୁତ ସ୍ମାର୍ଟ। ଆଉ ମୋର୍ ସାଙ୍ଗେ କିଏ ଅଛନ୍ ଆର୍ ଆମେ କାହିଁ ଯାଉଛୁଁ ଯେ ଦେଖୁନ୍, ଦେଖୁନ୍ କିଏ ଅଛନ୍। କିଏ ନାଇଁ ହୋ? ଦେଖ। ନାଇଁ ଦିଶବା ମତେ, ନାଇଁ ଦିଶବା। ଦିଶୁଛେ। କିଏ? କାହିଁ ଯାଉଛ ଯେ କହ। ଆମେ ବଲାଙ୍ଗୀର ଯାଉଛୁଁ ବୁଲବା ଲାଗି। ଜୟ ଜଗନ୍ନାଥ ତ ବୋଲ। ଜୟ ଜଗନ୍ନାଥ ଗ୍ରୁପ, ଆମେ ଯାଉଛୁଁ ବଲାଙ୍ଗୀର। ଆପଣମାନକେ କାଣା କାଣା ହେବା ଯେ ସବୁ ବତାମୁ ବୋଲ। ଆମର୍ ମାନେ କାଣା ହେବା, କାଣା ନାଇଁ, ଆମକେ ଆଜି ଡାକିଛନ୍, ଆମେ ଯାଉଛୁଁ। ତାର୍ ପରେ କାଣା ହେବା ଯେ ଫେର୍ ଆପଣମାନକେ ଜନାମୁ। ଶୁନଲେ ତ ନାନୀ କାଣା କହେଲେ ଯେ, ଆଗକେ ଆଗକେ କଣ୍ଟିନ୍ୟୁ କରୁନ୍, ବିଲକୁଲ ସ୍କିପ୍ ବି ନାଇଁ କରବେ। କାଣା ହେବା କାଣା ନାଇଁ ଯେ ଆପଣମାନକେ ସବୁ ଦେଖବାକେ ମିଲବା। ଆଉ ଏଇଟା ହଉଛନ୍ ନାନୀ, ଏଇଟା ଆମର୍ ନାଁ ଟିକେ ତମର କହିଦିଅ। ଶିଲା ଦେବୀ ଚାୱଲା। ଚାୱଲା, ଚାୱଲା, ଚାୱଲା ନାନୀ ବୋଲେ ଜାନବେ ନ। ଠିକ୍ ଅଛେ, ଆଗକେ ଆଗକେ ଚାଲ, କାଣା କାଣା ହଉଛେ ଯେ ଜାନବ, କଣ୍ଟିନ୍ୟୁ ରହ। ବାଟର ଭିଉ ଦେଖୁନ୍, କେତେ ସୁନ୍ଦର ପୁରା, କେତେ ସୁନ୍ଦର ପାହାଡ଼ମାନେ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଏଟା ହର୍ଡାଟାଲ, ହର୍ଡାଟାଲ ପାଖେ କେତେ ସୁନ୍ଦର ଦିଶୁଛେ ନା? ବହୁତ ସୁନ୍ଦର ଦିଶୁଛେ। ଠିକ୍ ଅଛେ, ଚାଲ। ଦେଖୁନ୍, ଆମେ ତ ବଲାଙ୍ଗୀର ପହଞ୍ଚି ଗଲୁ। ଆଉ ବଲାଙ୍ଗୀର ପହଞ୍ଚିକରି ଏଇଟା ଜିଲ୍ଲାପାଳ ସାର୍ଙ୍କୁ ଅପେକ୍ଷା କରିଛୁ। ଆଜି TRTA ଅଫିସରେ ମିଟିଂ ଅଛି ତାଙ୍କର, ଜିଲ୍ଲା ପରିଷଦ ମିଟିଂ। ବହୁତ ଝଗଡ଼ାଝାଟି ବି ହଉଛି ଭିତରେ। ତ ସେମାନେ ବାହାରିଲା ପରେ ଦେଖୁନ୍, ଜିଲ୍ଲାପାଳ ସାଙ୍ଗେ ଭେଟ ହେଲା ପରେ ଆମେ କାଣା କହୁଛନ୍, କାଣା ନି ଯେ ଭେଟଲା ପରେ, କଥା ହେଲା ପରେ ଯାହା କିଛି ଆଉ। ଠିକ୍ ଅଛେ, ଆମର ପ୍ରେସିଡେଣ୍ଟ କାଣା କହୁଛନ୍ ଯେ ଶୁଣନ୍ତୁ। ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଜି ହେଇଗଲାନ ଶନିବାର, 14 ତାରିଖ, ଆଜି ସଂକ୍ରାନ୍ତି। ଆଉ ବଲାଙ୍ଗୀର ଗଲା ଦିନ ଭିଡ଼ିଓ ଇଏ କରିଥିଲି, ଆଉ ସେଟା ଏକା ଇହାଦେ କଣ୍ଟିନ୍ୟୁ ଅଛେ, ଆରୁ କାଲି ଭିଡ଼ିଓ ବନେଇ ନାଇଁ ପାରିଲି। ଆମେ ଏଥିର୍ ଲାଗି ଯାଇଥିଲୁ ବଲାଙ୍ଗୀରକେ, କଲେକ୍ଟରକେ ଭେଟବାର୍ ଲାଗି ଯାଇଥିଲୁ ଆମେ, ଆମର୍ SHG group ଯାଇଥିଲୁ। ଆଉ ମିଟିଂ ଥିଲା ସେନ DRDA ଅଫିସରେ। ତ କଲେକ୍ଟର କହିଥିଲେ ମିଟିଂ ସରଲେ ଭେଟମି ବୋଲିକରି, ବାକି କଲେକ୍ଟରକେ ତ ନାଇଁ ଭେଟି ଆମେ। ନାଇଁ ଭେଟି ବେଲେ କାଁ ଯେ ମିଟିଂରେ ବହୁତ ପୁରା ଝଗଡ଼ା ଝାଟି ହେଇଗଲା, ତ ସେଥିର୍ଲାଗି ଏକା ଭେଟି ନାଇଁ ପାରି। ଆଉ ବହୁତ ପୁରା ଭିଡ଼ ଥିଲା, ମିଟିଂ ବହୁତ ପୁରା ଲେଟ୍ ତକ୍ ଇଏ ହେସି। ଆଉ ସେମାନେ 2 ବଜେ ଖାଇ ପଲାଲେ, ଖାଇକରି ଆସୁନ୍ ଆସୁନ୍ ବହୁତ ପୁରା ଲେଟ୍ ହେଇଗଲା। ଆଉ ତାଙ୍କର୍ ମିଟିଂ 6-7 ବାଜବାର୍ ଥିଲା, ତ ସେଥିର୍ଲାଗି ଆମେ କଲେକ୍ଟର ଆଜ୍ଞାକେ ଭେଟି ନାଇଁ ପାରି, BHWକେ ଭେଟଲୁ। ଆମେ ଯାଇଥିଲୁ ଆମର୍ SHG କାମରେ। SHG କାମରେ ବେଲେ ଆମେ ଯେନ୍ଟା 6 ବର୍ଷ ହେଲା ଛତୁଆ କାମ କରି ଆସୁଥିଲୁ, ଆମେ ସେ ଛତୁଆକେ କାଟି ଦେଇଛନ୍ ବିନା ରିଜନ୍ରେ। ଆଉ ସେଥିର୍ଲାଗି ଯାଇଥିଲୁ କଲେକ୍ଟର ନିକେ। ଆମର୍ 2 ମାସର ବିଲ୍ ବି ରହିଯାଇଛେ 5-6 ଲକ୍ଷ ଟଙ୍କା, ସେଥିର୍ଲାଗି ବି ଯାଇଥିଲୁ। ତ କଲେକ୍ଟରକେ ତ ନାଇଁ ଭେଟି, DSWକେ ଭେଟଲୁ। ଆଉ DSW ସାଙ୍ଗେ କଥାବାର୍ତ୍ତା ତ ହେଇଛୁଁ, ବାକି ସେ ହଁ ମୁଇଁ ଦେଖ୍ମି ବୋଲିକରି କହିଛନ୍। ଆଉ କାଣା କରବେ ଯେ କିଏ ଜାନୁ, 4-5 ଦିନ ଟାଇମ୍ ମାଗିଛନ୍। ଆଉ ଆମେ ପୁରା 2-3 ବର୍ଷ ହେଲା ଆମେ ଏତେ ହଇରାଣ ହେଇଯାଉଛୁଁ, ଏତେ ହଇରାଣ ହେଇଯାଉଛୁଁ। ଏକରେ କାମକେ କାଟିଦେଲେ, ଦୁଇରେ ଆମର 5-6 ଲକ୍ଷ ଟଙ୍କା ରଖିଦେଇଛନ୍। ଆମେ ପୁରା ବଲାଙ୍ଗୀର ଯାଇ ଯାଇକରି ପୁରା ହାରି ଯାଉଛୁଁ, ବହୁତ ପୁରା ହଇରାଣ ହେଇଯାଉଛୁଁ ଆମେ। ଆଉ ତାପରେ ବଲାଙ୍ଗୀରରୁ କଲେକ୍ଟରକେ ନାଇଁ ଭେଟଲା କି ବହୁତ ମନ ଦୁଃଖ ଲାଗଲା। ଏତେ 80 କିଲୋମିଟର ଦୂରରୁ ଯାଇକରି ଯଦି କାମ ନାଇଁ ହେଲେ ବହୁତ ଦୁଃଖ ଲାଗ୍ସି। ତାପରେ ସେନୁ ପଲେଇ ଆସ୍ଲୁ। ଆଉ କାଲି ଯାଇଥିଲି ମୁଇଁ ତୁରେକେଲା CDPOକେ ଭେଟବାର୍ ଲାଗି। CDPOକେ ଭେଟି କରି ବି କଥାବାର୍ତ୍ତା ହେଇଛୁ। ଯେ CDPO ଥିଲେ, ଯେ ଆମର୍ ସାଙ୍ଗେ ଖେଲି ଖେଲି କରି ଆମକେ ପୁରା ଡୁବେଇ ଦେଇକରି ଯେ ଯାଇଛନ୍, ସେ ତ ଟ୍ରାନ୍ସଫର୍ ହେଇଗଲେନ, ଏଟା ନୂଆ ମ୍ୟାଡ଼ାମଟେ ଆଇଛନ୍। ଗଲୁ, ତାଙ୍କର୍ ସାଙ୍ଗେ କଥାବାର୍ତ୍ତା ହେଇକରି ଆଇଛେ ମୁଇଁ କାଲିକା। ସେ ଫ୍ରି ଟାଇମ୍ରେ ଆସ୍ବ ବୋଲିକରି କହିଛନ୍। ଆଉ ସେନୁ ଆସ୍ଲା ପରେ ବି ଆର୍ ସେନେ ସୁଟ୍ କରି ନାଇଁ ଇଏ ପାରିନ ମୁଇଁ। ଆଉ ଆଜି ସଂକ୍ରାନ୍ତି, ଏତେ କାମ୍, ଏତେ କାମ୍, ଏତେ କାମ୍ ଯେ ନାଇଁ କନ। ମୁଇଁ ସକାଲୁ ପୁରା କାମ୍ କରି ଦେଖୁଛେଁ, ସେ କାମ୍ ହିଁ ନି ସରୁଛେ। କାଁ ହେଲା ଯେ କିଏ ଜାନେ, କେନ୍ତା କରି ଲୋକ୍ କାମ୍ କରି କରି ଏତେ ଫୁରସତ୍ ରହେସନ୍ ଯେ। ମୁଇଁ ତ ପୁରା ମୁଇଁ ସକାଲ 6 ବଜେ ଉଠିକରି କାମ୍ କରି ଦେଖୁଛେଁ ଯେ ମତେ ବିଲକୁଲ ବେଲେ ବିଲକୁଲ ମୁଇଁ 1 ସେକେଣ୍ଡ ଲାଗି ବି ମୁଇଁ ପୁରା ଟିକେ ବି ଫୁରସତ୍ ନାଇଁ ପାଇ ପାରୁଛେଁ। ଦେଖୁନ୍, ମୁଇଁ ଆଜି ଖିଚଡ଼ି ବନେଇଥିଲି, ଭାତ୍ ଆମର୍ ଲାଗି ଅଲଗା ବନେଇଥିଲି, ତାପରେ ଖିଚଡ଼ି ବନେଇଥିଲି, ଆଉ ଦାଏଲ୍ ରାନ୍ଧିଥିଲି, ଆଲୁ ଭାଜିଥିଲି, ଆଉ କୁବିକେ ଚିପ୍ସ ବନେଇ ଦେଇଥିଲି। ଆଉ ଖାଇତେ ଖାଇତେ କେନ୍ତା କରି ଯେ 3 ବାଜିଗଲା। ତାପରେ 3 ବଜେ ମୁଇଁ ବର୍ତନ, କିଚେନ୍ ସଫା କଲି, ସବୁ ଗ୍ୟାସ୍ ଫ୍ୟାସ୍ ଘର୍ ସବୁ ପୁରା ସଫା ଇଏ କଲି। ସକାଲେ ଇଟଲି ବନାଲା ଦିନେ ବହୁତ ପୁରା କିନା ଇଏ ହେଇଯାଏସି। ଆଉ ଏଟା କିଚେନ୍ ସବ୍ ସଫାସଫି କରି ସାରଲା ପରେ ତାପରେ ଏତେ ବର୍ତନ ଥିଲା, ଦେଖୁନ୍ ବର୍ତନ, ଦେଖୁନ୍ କେତେ ପୁରା ବର୍ତନ ଯେ। ଦେଖିଲେ ତ କେତେ ବର୍ତନ ଯେ, ପୁରା 3 ବଜେରୁ ବସଲି ଯେ ପୁରା 6 ବାଜଲା। ଏତେ ବର୍ତନ ପୁରା ସବୁ ପୁରା କିଚେନ୍ରୁ ଯାହା ଯାହା ଥିଲା ସବୁକେ ପୁରା ବହରେଇ ନେଲି। ବସଲି, ମାଜଲି ଯେ, ମାଜଲି ଯେ, ମାଜଲି ଯେ ପୁରା 6 ବାଜିଗଲା। ପୁରା ଆଜି ମୋର୍ ଗୋଡ଼ ହାତ ଏ ନିନ। ସେନୁ ଫିର୍ ପୂଜା ସବୁ ଯୁଗାଡ଼ ତୁଗାଡ଼ ସବୁ ଇଏ କଲି। ଆଉ ପୂଜାରେ ବସଲୁ, ପୂଜା ସରଲା ଏବେ, 8 ବଜେ ପୂଜା ସରଲା। ପୂଜା ସରଲା ପରେ ଏଟା କିଚେନ୍କେ ଆସଲି, ଆଉ ଏଟା ଅଟା ଟିକେ ଚିଟକୁଛେଁ, ଅଟା ଚିଟକି କରି ରଖିଦେସି, ଆଉ ତରକାରୀ ଟିକେ ବନାମି। ଆଉ ତାରପରେ ଦେଖୁଁ ଆର୍ କେତେ ରାତ୍ ହଉଛେ ଯେ, ଫିର୍ ଇଆଡ଼େ ବର୍ତନ ବାସନ ସବୁ ବାହାରିବା, ଫିର୍ ମଜା ମଜି କରୁନ୍ କରୁନ୍ ମତେ ରାତିର୍ 11 ବାଜୁଛେ କି 11:30 ବାଜୁଛେ ଯେ ମୁଇଁ କାମ୍ କରି କରି ଏକା ଅଥା ହେଇଯାଉଛେଁ। ନି, କାମ୍ କରବାଟା କିଛି ବଡ଼ କଥା ନାଇଁ ଯେ, ମୋର୍ କାମ୍ କାଁ ହେଲା ଯେ ନି ସରୁଛେ ଯେ ମୁଇଁ ସେଟା ଏକା ବୁଝି ନାଇଁ ପାରବାର୍। କାମ୍ କରି ଦେଖୁଛେଁ ଜଲ୍ଦି ଜଲ୍ଦି ସରୁ, ଜଲ୍ଦି ଜଲ୍ଦି ସରୁ ବୋଲିକରି, ଫିର୍ ବି ନି ସରୁଛେ କାମ୍। ବିଲକୁଲ୍ କାମ୍ ନି ସରୁଛେ। ମୁଇଁ ଯେତେ ଚେଷ୍ଟା କରି ଦେଖୁଛେଁ, କାଁ ହେଲା ଯେ ମୋର୍ କାମ୍ ନି ସରୁଛେ ଯେ ଟିକେ ମତେ ବତାବେ, ମୁଇଁ କେନ୍ତା କଲେ ଜଲ୍ଦି ଜଲ୍ଦି କାମ୍ ସାରି ପାରମି ଯେ। ଆଉ ବହୁତ ଦୁଃଖ ଲାଗ୍ସି, ଆମେ ଏତେ ମେହନତ କରି କରି, ଆମେ SHG group ଇଏ କରି କରି, କାମଟେ ପାଇଲା ପରେ ସେ କାମକେ ଅହଙ୍କାରରେ କାଟି କରି ସେ କାମଟା ନେଇ ହେବାର୍ ଇଏରୁ। ଦେଖୁନ୍, ଆମର୍ ଗ୍ରୁପରେ ଯେତେ ଅଛନ୍ ସବୁ, ଆମର୍ ଗ୍ରୁପରେ ତ ଦୁଇଟା ହ୍ୟାଣ୍ଡିକ୍ୟାପ୍ ଆଉ ଛଅଟା ବିଧବା ମା ମାନେ ଅଛନ୍। ସେମାନେ କେତେ ସୁନ୍ଦର କାମ କରି କରି ଦୁଇ ପଇସା ପାଇ ପାରୁଥିଲେ, ସେଟାକେ ଅହଙ୍କାରରେ କାଟିଛନ୍, ଆମର୍ ପଇସା ପତର୍ ବି କିଛି ନାଇଁ ଦେବାର୍। ବହୁତ ଦୁଃଖ ଲାଗ୍ସି ଯେତେବେଲେ ଆମେ ଯାଏସୁଁ। ଆମେ ଯେହେତୁ ଗରିବ ମା ମାନେ ଅଛନ୍ ବେଲେ ସେ ଆମର୍ କଥାକେ ବିଲକୁଲ କିହେ ବି ନାଇଁ ଶୁନବାର୍। ହେଲେ ଅନ୍ୟ ପାର୍ଟି ମାନେ ସେମାନଙ୍କର ଅଛେ, ସେମାନେ ଟିକେ ରିଚ୍ ଫ୍ୟାମିଲି, ସର୍ଭିସ ଫ୍ୟାମିଲି, ତ ସେମାନଙ୍କର କଥାକେ ଆଘେ ଶୁନୁଛନ୍। ଏନ୍ତା ହିଁ ଦୁନିଆ, ଯେନ୍ ମାନେ ସଚ୍ଚୋଟ ରହେସନ୍, ସେମାନଙ୍କର କଥାକେ ଏକା କିହେ ନାଇଁ ଶୁନନ୍, ଆର୍ ଯେନ୍ ମାନେ ପୁରା ସେ ରାଜନୀତି କରି କରି ହଙ୍ଗାମା କଲେ ସେମାନଙ୍କର କଥାକେ ଏକା ଶୁନସନ୍। ହେଟା ଏକା ବହୁତ ଖରାପ ଲାଗ୍ସି। ଆଉ କାଁ କର୍ମା କହ, କାହାର ସାଙ୍ଗେ ମାର୍ ଲାଗ୍ମା? ଆଉ ନାଇଁ ତ ହଉଛେ, ନାଇଁ ହଉଛେ ବୋଇଲେ ନାଇଁ। ଆରୁ କାଁ କରବେ, ସେମାନେ ପରର୍ ଦ୍ୱାରେ ଯାଇକରି କାମ୍ କରୁଛନ୍, ଆରୁ ଯେନ୍ତା କରି ବି ତ ପେଟ୍ ପୁଷବାର୍ ଇଏ ଅଛେ। ଆଉ ଦେଖୁଁ କାଣା CDPO ଇଏ କହୁଛନ୍ ଯେ। ଠିକ୍ ଅଛେ, ଯଦି ମୋର୍ ଭିଡ଼ିଓ ଯଦି ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ମୁଇଁ ତ ବିଲକୁଲ ଭ୍ୟୁ ବି ନାଇଁ ଯିବା, ହେଥିଲାଗି ବି ମନ୍ ଦୁଃଖ ଲାଗ୍ସି। ଆଉ ମୁଇଁ ଠିକ୍ କଥା ହେ, ମୁଇଁ ଭଲ୍ସେ ଭିଡ଼ିଓ ବନେଇ ନାଇଁ ଜାନବାର୍ ଆରୁ ଭଲ୍ ଭିଡ଼ିଓ ବି ନାଇଁ ଦେଇ ପାରବାର୍। ଆର୍ ଆପଣମାନେ କୋଅପରେଟ୍ କରବେ ବେଲେ ସିନା ନା ମୁଇଁ ଶିଖ୍ମି ଆଗ୍କେ ଆଗ୍କେ, ଆରୁ ଭଲ୍ କରି କେନ୍ତା କେନ୍ତା କରି ଭିଡ଼ିଓ ମାନେ ଇଏ ଦେବାଟା। ଆପଣମାନେ ମତେ ସହଯୋଗ କରୁନ୍ ଯେ ମୁଇଁ କେନ୍ତା କରି ଭିଡ଼ିଓ ବନାମି, କେନ୍ ଭିଡ଼ିଓ ଦେଲେ ଆପଣମାନକେ ଭଲ୍ ଲାଗ୍ବା, ମୁଇଁ କେନ୍ ଉପରେ ମୁଇଁ ଇଏ ଦେମି। ମୁଇଁ ତ ନି ଜାନେ ନା, ମୁଇଁ ଆପଣମାନକେ କେନ୍ ଜିନିଷ୍ ଭଲ୍ ଲାଗ୍ବା, କି ମୁଇଁ କେନ୍ତା ରହେଲେ ଭଲ୍ ଲାଗ୍ବା, କି ମୁଇଁ କାଣା ଦେଖାଲେ ଆପଣମାନକେ ଭଲ୍ ଲାଗ୍ବା ଯେ ଆପଣମାନେ ଦେଖିବେ, ମତେ ସେ ଜିନିଷ୍ ମତେ କମେଣ୍ଟ କରି କରି କହେବେ। ଆଉ ମୋର୍ ପାଖେ ତ ଏନ୍ତା ଦେଖାବାର୍ ଲାଗି କିଛି ନି, ମୋର୍ ଫଟା ଘର୍, ମୋର୍ ଇଟା ଏକା ମହଲ୍ ଦେଉଲ୍ ହେ। ଆଉ ମୋର୍ ଶାଶ୍, ବୁଢ଼ା ବୁଢ଼ୀ ଶାଶ୍ଟେ ଅଛନ୍, ସେ ହିଁ ମୋର୍ ଇଷ୍ଟ ଦେବତା ହେ। ଆଉ ଯେନ୍ଟା ରହିଲେ ଆଜ୍ଞା ଆଉ ଛୁଆମାନେ, ସେଟା ହିଁ ମୋର୍ ଦୁନିଆ ହେ। ଆଉ ଦେଖୁନ୍, ମୁଇଁ ତ ପ୍ରାୟ ମୁଇଁ ଘରୁ କେନ୍କେ ବାହାରି ନାଇଁ ପାରେ। ଆଉ ମୁଇଁ ଆପଣମାନକେ କାଏଁ ହେଲା ଯେ ମିଛ କହେମି କି ମୁଇଁ ଇନକେ ଇଟା ଦେଖାମି କି ସେଟା ଦେଖାମି ବୋଲିକରି? ବହୁତ କମ୍ ମୁଇଁ, କାଁଜେ ବେଲେ ଆମର୍ ଘରେ ଏତେ ପୁରା କାମ୍ ହେସି, ଏତେ କାମ୍ ହେସି ଯେ, ମୁଇଁ ଦିନ୍ ରାତ୍ କରି କଲେ ବି ନାଇଁ ସରୁଛେ, ସେଥିର୍ଲାଗି ଏକା ମୁଇଁ କେନ୍କେ ନାଇଁ। ହେଲେ ତ ବହୁତ ପୁରା ଦେଖାବାର୍ ଲାଗି ବହୁତ କିଛି ଇଏ ଅଛେ, ବାକି ବାହାରକେ ବାହାରିଲେ ସିନା ଦେଖେଇ ହେବା। ଆର୍ ମୁଇଁ ହେନ୍ତା ଇଏରେ ନାଇଁ ନ ଯେ ଇହାଦେ ମୁଇଁ ବାହାରକେ ଯାଇକରି ଆପଣମାନକେ ମୁଇଁ ସେ ସବୁ ଦେଖେଇ ପାରମି। ବାକି ଟାଇମ୍ ଆସିଲେ ମୁଇଁ ସିଓର ଦେଖାମି, ଏନ୍ତା ନାଇଁ ଯେ ଦେଖେଇ ନାଇଁ ପାରେ ବୋଲିକରି। ଆଉ ଏବେ ଦେଖୁନ୍, ଇହାଦେ ଛୁଆମାନଙ୍କର ଏକ୍ଜାମ୍ ସରିଛେ, ଫିର୍ ଆଉ 15 ଦିନ୍ ପରେ ଫିର୍ ସେ ଛୁଆମାନଙ୍କର ଏକ୍ଜାମ୍ ଇଏ ଆସ୍ବା। ତ ଛୁଆମାନକେ ଯଦି ପ୍ରିପେୟାର ନାଇଁ କର୍ମା ବେଲେ, ଏତେ ଖର୍ଚ୍ଚା କରି କରି ପଢ଼ଉଛୁଁ, କାଁ ଲାଭ ହେବା କହୁନ୍? ଛୁଆକେ ଢିଲା ଛାଡ଼ିଦେମା, ଛୁଆକେ ଇଆଡ଼କେ ସିଆଡ଼କେ ଇଏ କର୍ମୁ ବେଲେ ସେଥିର୍ଲାଗି ବି ଟିକେ ଇଏ ହେବାର୍ ଲାଗି ପଡ଼୍ସି। ଏବେ ମା'ର୍ ଦିହେଁ ଠିକ୍ ନାଇଁ ରହେବାର୍, ତାପରେ ଆଜ୍ଞାର୍ ଦିହେଁ ବି ବିଲକୁଲ ବେଲେ ବିଲକୁଲ ଭଲ୍ ନାଇଁନ। ତାଙ୍କୁ ବହୁତ ଇହାଦେ କେୟାରଫୁଲି ରଖବାର୍ ଲାଗି ପଡୁଛେ। ସେଥିର୍ଲାଗି ସମସ୍ତେ ବେଲେ ସମସ୍ତେ ପୁରା ଇହାଦେ ଆମର୍ ଘରେ ପୁରା ଛୁଆ ହେଇଯାଇଛନ୍। ସେଥିର୍ଲାଗି ମତେ ସମସ୍ତଙ୍କୁ ସମ୍ଭାଲିବାକେ ପଡୁଛେ। ଆଉ ତାର୍ ଭିତରେ ବି ମୁଇଁ ଭିଡ଼ିଓ ବନଉଛେଁ, ଆପଣମାନକେ ଭିଡ଼ିଓ ଦେବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ। ଆଉ ମତେ ଟିକେ ଆପଣମାନଙ୍କର ବହୁତ, ବହୁତ, ବହୁତ ମତେ ସହଯୋଗ ଦରକାର ଯେ ମୁଇଁ ଆପଣମାନଙ୍କର ସହଯୋଗରେ ମୁଇଁ କେନ୍ତା କରି ଆଗକେ ଯାଇପାରମି, କେନ୍ତା କରି ଭଲ୍ ଭିଡ଼ିଓ ଦେଇପାରମି। ଆଉ କେନ୍ ହିସାବରେ ମୁଇଁ ଭିଡ଼ିଓ ଦେଲେ ଇଏ କର୍ମି। ହଁ, ଆଉ ଗୁଟେ, ଜଣେ ଦୁଇ ଜଣ ମତେ କହୁଥିଲେ, ଟିକେ ସଜବାଜ ହେଇକରି ବାହାରି ତ କିନି ବୋଲିକରି। ଦେଖୁନ୍, ମୋର୍ କାମ୍ ଭିତରେ ମୁଇଁ ଏତ୍କି ବ୍ୟସ୍ତ ଯେ ମତେ ଏତ୍କି ବି ଟାଇମ୍ ନି ମିଲେ ଯେ ମୁଇଁ ଯାଇକରି ଟିକା ଟିକି ସିନ୍ଦୁର ଟିକେ ଲଗେଇ। ମୁଇଁ ଯାହା ଗାଧି କରି ଆସିଲେ ପୂଜା କରି ଆସି ଯେ ମୁଇଁ ଦର୍ପଣ ବି ନାଇଁ ଦେଖେଁ। ଯାହା ମୋର୍ ଟିକଲିଟେ ଆରୁ ବିନା ଦର୍ପଣ ଦେଖିକରି ବି ମୁଇଁ ଯେନ୍ ସିନ୍ଦୁର ଟିକେ ଲଗାସି, ମୋର୍ ଲାଗି ହେଟା ଏକା ଇଏ। ତାପରେ ନାସ୍ତା ପତର୍, ଘରର୍ କାମ୍ ଇଏ କରୁନ୍ କରୁନ୍ ମତେ ହେତ୍କି ଟାଇମ୍ ବି ନାଇଁ ମିଲେ। ମୋର୍ ଏତେ ବାଲ୍ ଅଛେ, ହେଲେ ମତେ କୁରି ହେବାର୍ ଲାଗି ବି ମତେ ଟାଇମ୍ ଟିକେ ନାଇଁ ମିଲୁଛେ, ଯେନ୍ଟା କି ସମସ୍ତେ ଲୋକ୍ କେତେ ଇ ବାଲ୍ର ଲାଗି କେତେ କାଣା ଇଏ କରୁଛନ୍। କାଁ କର୍ମା କୁହ? ଆଉ ଟାଇମ୍ ତ ନାଇଁ ମିଲୁଛେ। ଦେଖମା ଆଗକେ ଆଗକେ ଯେବେ ହେଲେ ହେନ୍ତା କରି ଆରୁ ଟାଇମ୍ ନାଇଁ ମିଲବା କେଁ। ଇହାଦେ ଲାଗି ତ ମୋର୍ ପାଖେ ହେତ୍କି ଟାଇମ୍ ନିନ ଯେ ମୁଇଁ ନିଜେ ସଜବାଜ ହେଇକରି ବାହାରିମି। ଆଉ ମତେ ଏନ୍ତା ହେଇକରି ମତେ ବି ରହେବାର୍ ଲାଗି ମତେ ବି ଖରାପ୍ ଇଏ ଲାଗ୍ସି। ବାକି ଇଟା ନାଇଁ ସେ ଯେ ମୁଇଁ ସଜବାଜ, ଆଇବ୍ରୋ, ଲିପଷ୍ଟିକ୍ ଲଗେଇ କରି ବାହାରିଲେ ଯାକୁ ଇଏ ହେବା, ହେନ୍ତା କିଛି ନାଇଁ। ମୁଇଁ ଯେନ୍ତା ଅଛେଁ ହେନ୍ତା ହିଁ ଅଛେଁ, ଆପଣମାନେ ମତେ ହେନ୍ତା ହିଁ ଗ୍ରହଣ କରବେ, ମୋର୍ ସେଟା ଆଶା ଏ। ଆଉ ଚାଲନ୍, ଆଗ୍କେ ଆଗ୍କେ ଆର୍ କାଣା ଇଏ ହଉଛେ ଯେ ଭଲ୍ ଭଲ୍ ଭିଡ଼ିଓ ମାନେ ବି ଇଏ ଆସ୍ବା। ଆପଣମାନଙ୍କର ସହଯୋଗ ରହୁ, ଆପଣମାନେ କମେଣ୍ଟ କରବେ। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ଟେ, ସବସ୍କ୍ରାଇବ୍ଟେ, ସେୟାର କରବେ। ଆର୍ ଖାସ୍ କରି ଆପଣ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଠିକ୍ ଅଛେ, ଆଉ ଗୁଟେ ନୂଆ ଆର୍ ଫ୍ରେଶ୍ ଭିଡ଼ିଓରେ ନେକ୍ସଟ ଦେଖା ହେମା। ସେତ୍କି ବେଲେ ତକ୍ କେ ଜୁହାର, ବାଏ।